ସାଇରାମ, ସମସ୍ତଙ୍କୁ ମୋର୍ ନମସ୍କାର। ଆପଣମାନେ ସମସ୍ତେ କେନ୍ତା ଅଛନ୍? ଇଟା ସକାଲର୍ 7 ବଜେଟା ଦେଖୁନ୍, ମୋର୍ ଗଧା ପଧା ନାଇଁ ହେଇତେ ତେଲ୍। ମୁଇଁ ଜଲଖିଆ ଟିକେ ବନଉଥିଲି ଇଟା, ଇଟଲି ଆଉ ଟମାଟର ଚଟନି। ଖଟା କରିଦେଲି, ପିଆଜ୍ ପୁଜି, ଟମାଟର ଟୁମଟୁରା ଭାଜି କରି ଆଉ ଇଟଲି ବନଉଥିଲି। ଇଟଲି ବନେଇ ବୁନା ସାରିଲେ ସମସ୍ତଙ୍କୁ ଖାଇବାର୍କେ ଦେଇଦେମି। ଆଉ ଛୁଆମାନେ ଟିଉସନ୍ ନାଇଁ ଯାଇ ତ, ବେଲେ ଟିକେ ଜଲ୍ଦି କରବାର୍କେ ପଡ଼ଲା। ଟିଉସନ୍ ଯାଇଥିଲେ ଯେ ମୁଇଁ 8:30 ହେଲେ ଯେ ଜଲଖିଆ ବନାସି, ନାହେଲେ ନାଇଁ ବନାଏ 8 ବାଜଲେ ଯେ। ଆଉ ହେ ଦେଖା, ଇଟା ଛୁଆମାନେ ନାଇଁ ଯାଇ ବେଲେ ଜଲ୍ଦି ଟିକେ କରିଦେସି ବୋଇଲି ଆର୍ କରିଦଉଥିଲି। ଏ ଦେଖା, ଇଟା ଇଟଲି ବନଉଛେଁ। ଇଟଲି କରି ସାରିଲେ କି ମୋର୍ ବନିନି ଖାଇବାର୍କେ ଦେବ ମା ବୋଲସି ସାଙ୍ଗେ ସାଙ୍ଗ୍। ଥିଲେ ବୋଲୁନ୍ ତ, ନାଇଁ ଥିଲେ ତ ଆଏଲେ ଖାଏସି। ଆର୍ ଘରେ ଥିଲେ କରୁନ୍ ସାର୍ ମତେ ଆଘ ଦେବ ବୋଲିଦେସି। ବୋଇଲେ ମୁଇଁ ଥରକେ ବି କରିଦେସି, କେତେ ଥର୍ ହଇରାଣ ହଉଥିମି, ଥର୍ ଥର୍ କରି କରୁଥିମି। ତାପରେ କେତେ ଲୋକ୍ ହେଲେ ଯେ 50 ଥର୍ କରୁଥିବେ, ଛଅ ଲୋକ୍, ସାତ୍ ଲୋକ୍ ତ। ଆଉ ଇଟା ଛତି ଦେଖୁନ୍, ଘିନି ଆନିଛନ୍। ଫେର୍ ସେ ଗୁଟେ ମାମାଟେ ଅଛନ୍ ଯେ ଦେଇଦେସନ୍ ଆଙ୍କୁ, କହିଲେ ବି ଆନି ଦେସନ୍। ବୋଇଲେ ଘରକେ ଆନିଥିଲେ ମତେ ଫିରାବାର୍କେ ଭଲ୍ ନାଇଁ ଲାଗେ। ମୁଇଁ ରଖି ପକାସି ରଖିଥିଲେ ବି। ଆର୍ ଛତିଟା ପ୍ରାୟ ଦିନ୍ ହେସି ଆମର୍ ଘରେ। ଆଉ ଇଟା ଇଟଲିଟା ମୁଇଁ ତାହାକେ ଖାଇବାର୍କେ ଦେଇଦେମି ସବକୁ। ହେଦିକା ପିଉସା ଆଘ ଖାଇ ଦେଇଥିଲେ, ତିନି ଛୁଆ ତାର୍ ବାପା କରି ଖାଇ ବସବେ। ଆଉ ମୋର୍ ଝିଅ ତ ପଛେ ଖାଏସନ୍। ଇଟା ବାଢ଼ୁଛେଁ, ହେଦିକା ଦେଇଦେମି, ଖାଇ ବସଲେନ। ବାବୁ ଦେଖୁନ୍, ନଦୀନୁ ଗାଧି କରି ଆଏଲାନ, 7 ବଜୁ ଯାଇଥିଲା ସେ ଗାଧି। ଗାଧି ଗୁଧା କରି ମେଲା ଦିହେ ବସିଛେ। ସାର୍ଟ ଗୁଟେ ପିନ୍ଧି ପକାରେ ବାବୁ ବେଲେ ଝାଲ୍ ଦେସି ଗୋ ବଲସି କେଡ଼େ ତୁଡ଼ୁ। ତାକେ ପରେ ଝାଲ୍ ଦେସି ବେଲେ ପଛେ ପିନ୍ଧମି ବଏଲା। ମୁଇଁ ବି ହଁ ଖାଇସାର୍ ପିନ୍ଧବୁ ପକାସି ବି ବହୁତ୍ ଟି ଖାଏଲା ବେଲେ। ଆର୍ ଛୁଆମାନେ ଦେଖୁ ଫେର୍ ଇଟା ପାଟି କରମୁ ବଏଲେ ଯେ ପୁରା ସବୁ ଛୁଆ ପାଟି କରୁଛନ୍। ଆପଣମାନେ ସମସ୍ତେ ଦେଖୁନ୍, ଇଟା ରୋଶନୀ କିରଣ ଟିଉସନ୍ ଛୁଆମାନଙ୍କର ସାଙ୍ଗେ ବାର୍ଥଡେ ପାର୍ଟି ଘରକେ ଡାକି କରି କରୁଛନ୍। ବେଲେ କୁରକୁରେ ପାର୍ଟି କରୁଛନ୍। ଲୋକ୍ ବାର୍ଥଡେ ପାର୍ଟି କରସନ୍ ଆଉ ମ୍ୟାରେଜ୍ ପାର୍ଟି କରସନ୍। ଇ ଭୁରକୁଟି ମାନେ ଇଟା କୁରକୁରେ ପାର୍ଟି କରୁଛନ୍। ଆଉ ସବକର ନାଁ ମାନେ ପଚରାମା ଯାଉଁ, ହେଁ, କାର ନାଁ କାଣା ଯେ? ତୁମର ନାଁ କାଣା? ପ୍ରଭାତ ରଞ୍ଜନ ପ୍ରଧାନ। ପ୍ରିୟମ୍ବଦା ସାହୁ। ଏଲସା ପ୍ରଧାନ। କିରଣ ତ୍ରିପାଠୀ। ସୁଦେଷ୍ନା ତ୍ରିପାଠୀ। ଆଉ ମୋର୍ ବାବୁ ଶୁଇ ପଡ଼ିଛେ। ଆଉ ସମସ୍ତଙ୍କୁ ଇଟା ଦେଖୁନ୍, କୁରକୁରେ ପାର୍ଟି କରୁଛନ୍ ସବୁ ଲଲ୍ହି ମାନେ ବୋଲୁନ୍ ତ। ଆର୍ ଇଟା ଦୁଇଟା ଲଲ୍ହା ବି ଅଛନ୍ ଇ ଭିତରେ। ଆଉ ହେ ଦୁହି ଲଲ୍ହା, ଗୁଟେ ମୋର୍ ପୁତ୍ରା ଆଉ ଗୁଟେ ମୋର୍ ଦିଅରର୍ ପୁଅଟେ। ଆଉ ଇଟା ଲଲ୍ହି ମାନଙ୍କୁ ତ ଦେଖୁଛନ୍, ଚାରିଟା ଲଲ୍ହି ଅଛନ୍, ଚକ୍ ଚକ୍ ସବୁବେଲେ କୁରକୁରେ ଚାଟୁଥିସନ୍ ଲଲ୍ହି ମାନେ। ହେଥିଲାଗି କେଡ଼େ ମୁଟା ମୁଟା ହେଇଛନ୍ ଦେଖୁନ୍ ଆଜ୍ଞା, ସମସ୍ତେ ଟିକେ ଦେଖୁନ୍। ଇ ଲଲ୍ହି ମାନେ କୁରକୁରେ ଖାଇ ଖାଇ କେଡ଼େ କେଡ଼େ ଧୁମା ଧୁମା ହେଇଛନ୍। ଆପଣମାନେ ଦେଖୁନ୍, ଯାର୍ ଯାର୍ ବି କଲର୍ କରବାର୍ ହେବା ଘର୍, ଡାକବେ ଇ ତାଙ୍କୁ ଟିକେ, ଘର୍ ବଢ଼ିଆ କଲର୍ କରସନ୍। ମୁଇଁ ନିଜେ କହିଲି କି କାଁ କରିମି, ଭୂତିଏର୍ କରବା, ଆଉ ତୁମେ ତ ଅଛ, କଲର୍ କରିଦେବ ଟିକେ। ଦେଖୁନ୍, ଆଜ୍ ଘର୍ କଲର୍ କରଛନ୍। ଟିକେ ଦେଖ ତ ଇଆଡ଼େ। ଘର୍ ଯାର୍ ଯାର୍ ଘର୍ କଲର୍ କରବାର୍ ହେବା ଟିକେ ଡାକିବେ କି ମେସେଜ୍ ବି ଦେବେ, ନାହେଲେ କମେଣ୍ଟ କରବେ, ଆଜ୍ଞା ଆପଣ ଟିକେ ଆମର୍ ଘରକେ ଆଇବେ କେଁ କଲର୍ କରବାର୍ ଲାଗି ବୋଲବେ। ଆର୍ ଏନ୍ତା କଲର୍ କରୁ କାହିଁ ନାଇଁ ପାନ୍, ଥାକି ଫୁଟି କରି ଖାଇ ପିଇ କରି ବେଲେ ହେ ଦେଖା ସେ କଲର୍ କରବାରେ ଲାଗି ପାଟି କରି କଲର୍ କରୁଛନ୍। କାରଣ ଆମର୍ କାନ୍ଥି ଟିକେ ବର୍ଷା ହେଲେ ବହୁତ ଓଲ୍ ହେଇଯାଏସି ତ, ବେଲେ ଘର୍ ଦୁଆର୍ କେନ୍ତା ହେଇଛେ, କେଚକେଚା ହେଇକରି ପଡ଼ିଛେ, ଟିକେ ଦେଖୁନ୍। ଫେର୍ ସଙ୍ଖଲିଲେ ଯେ ଇଟା ରାଏତ୍ ତକ୍। ଆର୍ ଆମର୍ ଘର୍ ବର୍ଷା ସେ ଫାଲୁ ଆଏସି, ସ୍କାଇଲାଇଟ୍ ବାଟୁ ପୁରା ତାର୍ ମାନେ ପାଏନ୍ ଆଏସି, ଏମାନଙ୍କର୍ ଛତ୍ ଲାଗି ଯାଇଛେ ଯେ ବହୁତ୍ ଟେ ଅସୁବିଧା ହେସି, ଏତ୍କି ଛିଞ୍ଚା ହେସି ଯେ ନାଇଁ କହନ। ପୁରା ଆମର୍ ଘର୍ କେଚକେଚା ହେଇଯାଏସି, ଗୁଟେ କାନ୍ଥି ପୁରା ଓଲ୍ ହେଇକରି। ସାଇରାମ, ସମସ୍ତଙ୍କୁ ନମସ୍କାର। ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ତ ବହୁତ ଭଲ୍ ଅଛେଁ। ବାକି ଆପଣମାନେ? ଆଜ୍ କେତେ ଗୋହଦୁଛେ ଦେଖୁନ୍ ତ, ଆପଣମାନଙ୍କର ହେନ କେନ୍ତା କେନ୍ତା ଲାଗୁଛେ ଯିବୁଆ? ଆମର୍ ଏନ ତ ଏତେ ଗରମ, ବାପରେ, ନାଇଁ କହୁନ, ବହୁତ ଗରମ। ମୁଇଁ କିନେ ଅନଲାଇନରେ ଯୋଡ଼େ ଚୁଡ଼ି ସେଟ୍ ଅର୍ଡର କରିଥିଲି, ଆଉ ଆସିଛି, ବହୁତ ବଢ଼ିଆ ଆସିଛି। ଏନ୍ତା ଚୁଡ଼ି ଭଲ୍ ବି ଲାଗ୍ସି, କାରଣ ଦେଖୁନ୍, କାଚର୍ ଚୁଡ଼ି ବି ଭଲ୍ ଲାଗ୍ସି। କାଚର୍ ଚୁଡ଼ି ତ ଆମେ ସବୁଦିନ ପିନ୍ଧୁଛୁଁ, କିନ୍ତୁ ଏନ୍ତା ଚୁଡ଼ି ଯଦି କିନବେ କି ନାଇଁ, ବହୁତ ଦିନ ଲାଷ୍ଟିଂ ବି ଯାଏସି। ଆଉ ବଢ଼ିଆ ଶାଢ଼ୀ, ହର୍ ଶାଢ଼ୀ ମ୍ୟାଚିଂର ଚୁଡ଼ି ଆସୁଛେ, ଆରାମ ସେ ପିନ୍ଧିବା। ଦେଖୁନ୍, କଲର୍ କେନ୍ତା ବଢ଼ିଆ। ମୋର୍ ପାଖେ ଗୁଟେ ଅଛେ, ଏନ୍ତା ବନାରସୀ ପାଟ୍ଟେ ଅଛେ, ସେଟା ଅରେଞ୍ଜ ସାଙ୍ଗେ ଗ୍ରୀନ୍ ଅଛି ସେ ଶାଢ଼ୀଟା। ବେଲେ ମତେ ଇ ଚୁଡ଼ିଟା ବହୁତ ଭଲ୍ ଲାଗଲା, ହେଥିଲାଗି ମୁଇଁ ଅର୍ଡର କରି ପକାଲି। ଆଉ ମତେ ଅନଲାଇନର ଜିନିଷ୍ ବହୁତ ଭଲ୍ ଲାଗ୍ସି, ଦେଖବାର୍ କେ ବି ଭଲ୍ ଲାଗ୍ସି, ସୁନ୍ଦର ଲାଗ୍ସି। ବାକି ପ୍ଲାଷ୍ଟିକ୍ ଏ, ଗ୍ଲାସ୍ ନାଇଁ ସେ। ପ୍ଲାଷ୍ଟିକ୍ ଚୁଡ଼ି ହେଲେ ବି କାଣା ଅଛି, ପଛୁଆଡ଼େ କାଣା ଆମେ ଏନ୍ତା ପଛୁଆଡ଼େ ଯେନ୍ତା ଦେସୁଁ, ପଟେ ପଟେ ଦେଇକରି କାଣା ବାକି ସବୁ ପିନ୍ଧଲେ ନାଇଁ ହୁଏ, ହେବା। ଆଉ ଯାଇ ଗଲେ ଆରାମସେ ଶାଢ଼ୀ ମ୍ୟାଚିଂ ବି କରିହେବା ନା, ହେଥିର୍ଲାଗି ବୋଲି ମୁଇଁ ଅର୍ଡର କରିଦେଇଥିଲି। ଆଉ ମତେ ଡିଜାଇନଟା ବି ବହୁତ ଭଲ୍ ଲାଗଲା, ପୁରା ପ୍ଲେନ୍ ପ୍ଲେନ୍ ହେଇକରି ତାର ବହୁତ ମସ୍ତ କାମ ହେଇଛେ। ଆଉ ବି ଚୁଡ଼ି ମୁଇଁ ଅର୍ଡର କରିଛେଁ, ସେଟା ବି ବହୁତ ଷ୍ଟୋନ୍ ଉପରେ ଅଛି, ହେଭି ଷ୍ଟୋନ୍ ଉପରେ। ଆଉ ଟିକେ ଦେଖୁନ୍ ତ, ଏଇଟା ପାଖୁ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଦେଖୁନ୍, ପିନ୍ଧଲେ ବି ବଢ଼ିଆ ଲାଗ୍ବା, ଦେଖଲେ ବି ଭଲ୍ ଲାଗ୍ବା। ଆଉ ଆପଣମାନେ କେନ୍ତା, କିରଣ, ହେନୁ ଚୁଡ଼ି ଗୁଟେ ପଡ଼ିଗଲା, ଦେ ତ, ଆଉ ପଡ଼ିଛି। ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମର୍ ଘର୍ ଦେଖୁନ୍ ତ, ବର୍ଷା ଓର୍ ଲାଗି କେନ୍ତା ହେଇଯାଇଛେ ଯେ, ବହୁତଟେ ବର୍ଷା ହଉଛେ। ବେଲେ ଗୁଟେ ସାଇଡ୍‌ରୁ ପୁରା ଏତ୍କି ଜୋର୍ ବର୍ଷା ଯେନ୍ 4 ଦିନ 5 ଦିନ ନାଇଁ ହେଲା, ଏଇ 4 ଦିନ 5 ଦିନ ଯେନ୍ ବର୍ଷା ହେଲା, ହେଥିର୍ଲାଗି ବୋଲି ପୁରା ଆମର୍ ଘର୍ ସବୁଆଡ଼େ ପୁରା ଓଲ୍ ହେଇଯାଇଛେ, ସବୁଆଡ଼େ ହର୍ କାନ୍ଥି। ହେଥିର୍ଲାଗି ବୋଲି ଆଜ୍ ଗୁଟେ ଆମର୍ କ୍ୱାର୍ଟରଟା କଲର୍ କରାହଉଛେ, ସେ ନିଜେ କଲର୍ କରୁଛନ୍। ମୁଇଁ କହିଲି ତ ଘରେ ତ ଅଛ, ଟିକେ ନିଜେ କଲର୍ କରିଦେଲେ କାଣା ଅସୁବିଧା ଅଛି? ଫେର୍ ଏଥିର୍ଲାଗି ଗୁଟେ ଭୁତିଆର୍ କେ ପଇସା ଦିଅ ବଏଲେ, ତୁଇ ବି କରବୁ, ମୁଇଁ ବି କରମି କହିଲେ ମତେ। ମୁଇଁ ହଁ, ଠିକ୍ ଅଛେ, ଦୁହେଁ ମିଶିକରି କର୍ମା ବଏଲି। ସେ ବି ଅଧା, ମୁଇଁ ବି ଅଧା, ଦୁହି ଲୋକ ଅଧା ଅଧା କରିଛୁଁ। ତାକର୍ କିଛି କାମ୍ ବି ନାଇଁ ଥାଇ ଆଜି, ହେଥିର୍ଲାଗି ବୋଲିକରି। ଆଉ କାଣା କହେମି, ମୋର୍ ଚୁଡ଼ି ଆସ୍ଲା ଯେ ମତେ ଖୁସ୍ ଲାଗଲା, ବହୁତ ବଢ଼ିଆ ଆସିଛେ। ମୁଇଁ ତିନିଟା ସେଟ୍ ଅର୍ଡର କରିଥିଲି, ରେଡ୍ କଲର୍, ବ୍ଲୁ କଲର୍ ଆଉ ଅରେଞ୍ଜ କଲର୍। ବହୁତ ବଢ଼ିଆ ଆସୁଛେ। ଦୁକାନ କେ ଗଲେ ବି ଭଲ୍, କିନ୍ତୁ ଦେଖୁନ୍, ଦୁକାନ କେ ଗଲେ କାଣା ହେସି, ଆମେ କାଣା ଗୁଟେ ଜିନିଷ୍ ଘିନି କରି ପଲେଇ ଆସୁଛୁ ନା ଆସ୍ବା? ସେଥିର୍ ବାହାନାରେ ଆଉ ଫେର୍ ଦୁଇ ଚାରିଟା ଘିନି ହେଇଯାଉଛି। ମତେ ଦେଖୁନ୍, ଆଜ୍ କେତେ ଝାଲ୍ ଦଉଛି, ମତେ ବିଲକୁଲ ଭଲ୍ ବି ନାଇଁ ଲାଗ୍ବା। ଭ୍ୟାକ୍ସିନ୍ ନେଲା ଦିନୁ କେନ୍ତା ଯେ ଟିକେ ଭଲ୍ ନାଇଁ ଲାଗ୍ବା, ଥକ୍ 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 ଲାଗିକରି ଜର୍ ବି ହେଇଗଲା, ଟିକେ ଭଲ୍ ନାଇଁ ଲାଗ୍ବାର୍। ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ମୋର୍ ଚୁଡ଼ି ଦେଖବେ, ସବସ୍କ୍ରାଇବ୍ ବି କରବେ, କମେଣ୍ଟ ବି କରବେ, ଲାଇକ୍ କରବେ। ଆଉ ଚୁଡ଼ି କାହା କାହାକେ ଭଲ୍ ଲାଗଲା ଯେ ପ୍ଲିଜ୍ ମତେ କମେଣ୍ଟ କରି କରି ବତାବେ, ହେଁ? ଠିକ୍ ଅଛେ, ରଖୁଛେଁ, ନମସ୍କାର।